ଅଛେ। ଅଛେ ଆର୍ ଅଛନ୍ ତେ। ଟିକେ ଦେଖ, ଆମେ କେନ୍ତା ଭୁଜି ଖାବାର୍ ଲାଗି କେତେ ଲାଇନ୍ ଲମିଛୁଁ। ହେଁ, 1 ବଜେ ନୁ ଆଇକରି ଭୁକେ ମରିଗଲୁନ ଇଟା। ଆର୍ ବି ଇଟା ପଛାଡ଼େ ଲାଇନ୍ ଲାଗିଛନ୍ ଇଟା ଏତେଟେ। ହେଲା, ଖାଲି ମୁଡ଼୍ ମାନେ ଟିକେ ଟିକେ ଦିଛେ ଆଉ କିଛି। ଫାଇନାଲି ଆମେ ଟିକେ ଏତ୍କି ଦୂର୍ ଆସ୍ଲୁ ମନ୍ଦିର୍ ପାଖ୍କେ, ମାନେ ଜୀବନ୍କେ ଟିକେ ପ୍ରାଣ ଆଏଲା ଭଲିଆ ଲାଗୁଛେ। ହେଁ, ଇଆଡ଼େ ଦେଖ ତ ଇଟା ବୁଆ କୁକୁର୍ ମାକର୍ ଭଲିଆ ସବ୍ ଠିଆ ହେଇଛନ୍। ହେଁ, ଆଉ ଇଟା ଆମେ ଆଏଲୁନ। ଫେର୍ ବି କି ଜାନେ ହାଣ୍ଡି ଖୁରି ମାଜ୍ମୁ କାଁ ଭଲିଆ ଲାଗୁଛେ। ସରି ସୁରା ଯାଇଥିବା କେନ୍ତା ଯେ ଭଗବାନକୁ ଜଣା। ଦେଖୁନ୍ କାଲି ପାଖରେ ବୁଆ ମାନେ ଖରା ଥି, ଏତେ ଖରା ଥି। ଇଟା ଫେର୍ କହେସନ୍ ଯେ ଇଟା ଭୁବନେଶ୍ୱର ସିଟି ଆଉ ବୋଲେ। ଆମର୍ ଗାଁ ଗହଲିରେ ତ ବଢ଼ିଆ ରେ। ଆମ୍ ଗଛେ ଖାଇବୁ ବସିକରି। କିନି ହୋ? ଦେଖ ଇଟା। କେତେ ଲୋକ୍ ଆଗୋ, ମତେ ଠେଲି ଠୁଲା ନେଲେନ ରେ ମା। କାଁ କରବ? ଫାଇନାଲି 4 ବାଜିଗଲା। ଭୁଜି ଇଟା ଛିନ୍ଲି, ଖାଏମି। ଆଚାର୍ ତ ନି ଖାଏ, ହେଥିର୍ ଲାଗି ମୁଇଁ ଆଚାର୍ ନି ଛିନି। ଆଉ ଦେଖ, ଗୁଲଗୁଲା ଦେଖ ରେ ବୁଆ, 1 ବଜେ ନୁ ଆଇକରି ସମତିରର୍ ହାଲତ୍। ମୋର୍ ପେଟେ ଅରୁନ୍ ପାଏନ୍ ନି ପଡ଼ବାର୍ ତାଲ୍ ଖାଏସି। ଆରୁ ଯାହା ବି ହଉ କରମି ଆଉ ଗଲେ ଶୁଇମି ନ। ଫେର୍ ଠାନେକେ 9 ବଜେ ଫେର୍ ଲାଇନ୍ ଲାଗଲେ ଯାଇକି। ଫେର୍ ଗୁଟେ ମନ୍ଦିର୍ ନ ଭୁଜି ଅଛେ। ଫେର୍ ହେନର୍ଟା କେନ୍ତା କେନ୍ତା ହେବା ଯେ ଦେଖାମି ଆଉ। ମାନେ କେତେ ପାଏସ୍ ଲଲା ଯେ ଦେଖ, ମୋର୍ଟା ଛଉଡ଼େଇ ନେଇଗଲେ। ଆଉ ପାଏସ୍ ଖାଉଛନ୍, ମତେ ଖାଲି ଗୁଟେ କାଜୁ ଦଉଛନ୍। କେନ୍ତା ଗେଫୁଛନ୍ ଦେଖୁଛ? ମୁଇଁ ବି କେତେ ବଡ଼ ଚାଲୁ ଆଏ ଯେ ଦାଏଲ୍ ଦାଏଲ୍ ସବ୍ ଖାଇଦେନି ଆର୍ ଭାତ୍ ନି ଖାଇବା। ତ ଫାଇନାଲି ପେଟ୍ ପୂଜା ହେଇଗଲା ମୋର୍। ମୁଇଁ ଏବେ ଘରକେ ଯିମି, ଶୁଇମି। ହେଲା।